ହେଲୋ ସାଙ୍ଗମାନେ, ଆଜିକା ମୁଇଁ ଘରେ ଏକଲା ଅଛେଁ ବେଲେ ବହୁତ ବୋର୍ ଲାଗୁଛେ। ଆମ ଘରେ ସବୁବେଲେ ଘରେ ଥିସୁନ, ଆଜିକା କିହେ ନିନ ବେଲେ ମତେ ବହୁତ ବୋର୍ ଲାଗୁଛେ, ବେଲେ ଟିକେ ଭିଡ଼ିଓ ଟିକେ ବନେଇ ଦେସି ମୁଇଁ। ଏଟା ଭିଡ଼ିଓଟେ ଛୋଟ୍ଟା ବନେଇ ଦଉଛେଁ। ମା ବାପା ବିହାଘର୍ ଯାଇଛନ୍, ଆର୍ ତାର୍ ବାପା ତ ନିନ, ଆର୍ ଥିଲେ ବି ଏତେବେଲେ ଘରେ ନି ଥାନ୍, ଅଫିସ୍ ଯାଇଥିସନ୍। ଆର୍ ନିନି ଶୁଇ ପଡ଼ିଛେ, ଦାଦା ଯେ ବାହାରେ ବସିଛନ୍ ବେଲେ ମତେ ଘରେ ପୁରା ବୋର୍ ଲାଗିଯାଉଛେ ଏକଲା। ବ୍ଲାଉଜ୍ଟେ କାଏଲ୍କା ସିଲେଇଥିନି ବେଲେ ଆଏଜ୍ ଟିକେ ଇଟା କାଜ୍ ବଟନ୍ କର୍ନି। ଆଉ ବୋର୍ ଲାଗଲା ବେଲେ ଟିକେ ଭିଡ଼ିଓ ଟିକେ ବନେଇ ଦେସି ମୁଇଁ, ଏଇଟା ଭିଡ଼ିଓଟେ ବନେଇ ଦେଇଛେଁ। ସାଙ୍ଗମାନେ, ମୋର୍ ଛୋଟ୍ ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ କି କମେଣ୍ଟରେ ଜଣାବେ, ଆର୍ ଟିକେ ସପୋର୍ଟ କରୁନ୍ ନା ସାଙ୍ଗମାନେ। ବୋଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆର୍ ଲାଇକ୍ ଟିକେ କରବେ, ଆର୍ କମେଣ୍ଟରେ ଜଣାବେ ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗ୍ସି ଯେ। ଆଉ ତ କିଛି ଏନ୍ତା କହବାର୍ ନିନ, ବୋଲେ ଟିକେ ବୋର୍ ଲାଗୁଥିଲା ବେଲେ ଭିଡ଼ିଓଟେ ବନେଇ ଦେସି ମୁଇଁ, ଏଇଟା ବନେଇ ଦେଇଛେଁ। ଆଉ ଆପଣମାନକେ ଭଲ୍ ନି ଲାଗବାର୍ ବେଲେ ବି କହେବେ, ଇଟା ଭିଡ଼ିଓ ବନେଇ ଦେଇଛେଁ ବୋଲିକରି। ଇଟା ଦେଖ ମୋର୍ ଦାଦା, ଇଟା କ୍ୟା କରୁଛେ ସୁନି ବୋଲିକରି ଇଟା ଘରକେ ଆସ୍ଲେ। ଇଟା ଆଉ ଫଟୋଟେ କରିଦେମି ଆସ ବନି, ଇଟା ମୋର୍ ଦାଦା ଇନ ମୋର୍ ନ ଫଟୋ ହେଇ ଦଉଛନ୍, କେତେ ଔଷଧ ହେଇକରି। ମୋର୍ ଦାଦା ମତେ ବହୁତ ଭଲ୍ କହେସନ୍ ସାଙ୍ଗମାନେ, ଆଉ ମୁଇଁ ବି ତାହାକୁ ବହୁତ ଭଲ୍ କହେସି। ତାପନେ ଅଛନ୍ ବୋଲେ ତ ଟିକେ ଖାଲି ନି ଲାଗ୍ବା, ନାଇଁ ତ ଆଉ ବହୁତ ଖାଲି ଲାଗତା। ହେଲେ ବାପା ମା ନି ଥିଲେ ଟିକେ ଘର୍ ଭଲ୍ ନି ଲାଗେ। ହେଲେ ଦାଦା ଥିସନ୍ ବୋଲି ଟିକେ କର୍ ଭଲ୍ ଲାଗୁଛେ ହେଲେ। ସାଙ୍ଗମାନେ, ମୁଇଁ ଯାଏସି, ସେ ବ୍ଲାଉଜ୍ ଟିକେ ଅଧା ହେଇଛେ, କାଜ୍ ବଟନ୍ କରିଦେମି। ବାଏ।